ଜଙ୍ଗଲ ଉପରେ କେନ୍ତା ଘର୍ ମାନେ ବନେଇଛନ୍, ଦେଖି ପାରୁଥିବ। ଆଦିବାସୀ ମାନେ ଇଟା ରହୁଛନ୍। ଗାଇସ୍, ଜଙ୍ଗଲ ଅଧା ରାସ୍ତାକେ ଆସୁନା, ମୁଇଁ ଚାଲି ଚାଲି ଯାଉଛେଁ। ଆଉ ସେ ମାମୁର୍ ଗାଡ଼ି ଗୁଟେ ଆନିଥିନି, ଗାଡ଼ି ଘିଚି ନାଇଁ ପାରବା। ଟିକେ ଆଗେ ଆସ୍ଲାକେ ଟ୍ରେନ୍ ଫାଟକ୍ ଗୁଟେ ପଡ଼୍ସି, ଦେଖି ପାରୁଥିବ ଟ୍ରେନ୍ ବି ଆସୁଛେ। ଆଉ ଏତେ ଲୋକ୍ ୱେଟ୍ କରିଛନ୍, ବହୁତ ପବ୍ଲିକ୍ ଆଇଛନ୍ ଦର୍ଶନ କରବାର୍ ଲାଗି। ଭିତରେ ବହୁତ ଭଲ୍ ୱାଟରଫଲ୍ ଗୁଟେ ଅଛେ, ଆପଣ ମାନକେ ଦେଖଉଛେଁ। ଗାଇସ୍, ଟିକେ ଆଗେ ଆସ୍ଲାକେ କାଣା କାଣା ଚାଷ୍ ମାନେ କରୁଛନ୍ ଜଙ୍ଗଲରେ ଦେଖଉଛେଁ। ସେଟା ଦେଖି ପାରୁଥିବ, ସେଟା ସମ୍ପୁରୀ, ସେଟା ଆମ୍ ଗଛ୍, ଆଉ ସେଟା କଦଲୀ। Hey guys, good morning, welcome to my new vlog. Guys, ଆଜି ଆମେ ଯାଉଛୁଁ ନିୟମଗିରି ପାହାଡ଼କେ ବୁଲି। ସେନ ଆଦିବାସୀ ଲୋକମାନେ କେନ୍ତା ରହୁଛନ୍ ଆଉ ଜଙ୍ଗଲର ସବୁ ଭ୍ୟୁ ଆପଣମାନକେ ଦେଖାମି। ଲାଞ୍ଜିଗଡ଼ରୁ ହେବା 40-50 କିଲୋମିଟର। ଆଶା କରୁଛେଁ ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା। ଚ୍ୟାନେଲ୍କେ ନୂଆ କରି ଆଇଛ ବୋଲେ ସବସ୍କ୍ରାଇବ୍ କରିଦେବ। ଚାଲ ଭିଡ଼ିଓକେ ଶୁରୁ କର୍ମା। ଗାଇସ୍, ମୁଇଁ ରେଡ଼ି ହେଇକରି ବାହାରି ଗନି ନା, ଆଉ ଆଗେ ମୋର୍ ସାଙ୍ଗମାନେ ବି ୱେଟ୍ କରିଛନ୍, ସାଙ୍ଗେ ମିଶିକରି ଯିମା। ବାଇକ୍ ବି ବାହାର କରିନି ନା। ଗାଇସ୍, ଫାଇନାଲି ଏବେ ଆମେ ଲାଞ୍ଜିଗଡ଼ ପେଟ୍ରୋଲ ପମ୍ପରେ ଅଛୁଁ। ଗାଡ଼ିରେ ପେଟ୍ରୋଲ ପକାବାର ଥିସି, ହେଥିର୍ଲାଗି ଏନ ଅଛୁଁ ପେଟ୍ରୋଲ ଟ୍ୟାଙ୍କରେ। ପେଟ୍ରୋଲ ଫେଟ୍ରୋଲ ବି ପକେଇ ସାରନୁ ନା, ଏବେ ବାହାରମୁ। ଏବେ ଆମେ ପାତ୍ରଗୁଡ଼ା ପହଞ୍ଚି ଗଲୁ ନା, ଆର୍ ମୋର୍ ସାଙ୍ଗମାନେ ୱେଟ୍ କରିଥିଲେ, ଆପଣମାନକେ ଦେଖଉଛେଁ। ଏଟା ଦୁଇଟା ସାଙ୍ଗମାନେ, ଆଉ ସେନ ତ ଅଲରେଡ଼ି ଲାଞ୍ଜିଗଡ଼ରୁ ଆଇଛନ୍। ଏବେ ଦୁଇଟା ବାଇକ୍, ଚାର୍ ଜଣ ମିଶିକି କରି ଯିମା। ଟିକେ ଆଗେ ଆସ୍ଲାକେ ଟ୍ରେନ୍ ଫାଟକ୍ ଗୁଟେ ପଡ଼୍ସି, ଦେଖି ପାରୁଥିବ ଟ୍ରେନ୍ ବି ଆସୁଛେ। ଆଉ ଏତେ ଲୋକ୍ ୱେଟ୍ କରିଛନ୍, ଫାଟକ୍ ଖୁଲଲେ ଏକା ଯିମା। ଯେତେବେଲେ ଟ୍ରେନ୍ ପଲେଇ ଯିବା, ଫାଟକ୍ ଖୁଲବା, ଯିମା। ଟ୍ରେନ୍ ଏବେ ପଲେଇ ଗଲା ନା, ଫାଟକ୍ ଖୁଲବା ଟିକେ ପରେ। ଆର୍ ଭିଡ଼ ଦେଖୁଥିବ, ପୁରା ଶହ ଶହ ଲୋକ୍ ଭିଡ଼ରେ ଅଛନ୍। ଯିମା ଏବେ। ହଏ, ଚାଲ। ଫାଇନାଲି ଗାଇସ୍, ଏବେ ମୁନିଗୁଡ଼ା ପହଞ୍ଚି ଗଲୁ ନା, ଦେଖି ପାରୁଥିବ ଏଇଟା ମୁନିଗୁଡ଼ା। ରାସ୍ତା ବି ଜବରଦସ୍ତ ଅଛେ, ଦୁଇ ସାଇଡ୍ ରାସ୍ତା ଅଛେ। ଆଉ ବଡ଼ ଟାଉନ୍ ହେ, ବଡ଼ ସିଟି ଗୁଟେ ହେ। ଏନୁ ବିଷମକଟକ ଅଛେ 7 କିଲୋମିଟର। ବିଷମକଟକ ପହଞ୍ଚଲେ ସେନୁ ଚାଟିକନା ଯିମା। ଗାଇସ୍, ଏବେ ଆମେ ପହଞ୍ଚି ଗନୁ ବିଷମକଟକକେ। ଦେଖି ପାରୁଥିବ, ଏଇଟା ବିଷମକଟକର ତିନ୍ ଛକ୍। ଏନୁ ହେଇକରି ଯିମା ଆମେ ଚାଟିକନାକେ, ଚାଟିକନାରୁ ଆଗେ ଯିମା ନିୟମଗିରି ପାହାଡ଼କେ। ଗାଇସ୍, ଆମେ ଏବେ ଚାଟିକନା ଛକ୍ ତକ ଆସ୍ନୁ ନା, ଆଉ ସିଧା ରାସ୍ତା ଯିବା ରାୟଗଡ଼ା। ଆମେ ଏନୁ ରାଇଟ୍ ଯିମୁ, ନିୟମଗିରି ଜଙ୍ଗଲ ପଡ଼ବା। ଗାଇସ୍, ଟିକେ ପରେ ପହଞ୍ଚି ଯିମୁ। ଦେଖି ପାରୁଥିବ ନିୟମଗିରି ଜଙ୍ଗଲ ଯିବାର ରାସ୍ତା ତକ ଆସ୍ନୁ ନା, ଏନୁ ଆଉ 5-6 କିଲୋମିଟର ହେବା। ଏବେ ଆମେ ଅଛୁଁ ଚାଟିକନାର ଶିବ ମନ୍ଦିର ପାଖେ। ଦେଖି ପାରୁଥିବ, ଏଇଟା ଶିବ ମନ୍ଦିର ମେନ୍ ଗେଟ୍ ହେ। ଏନ ବୋଲବମ୍ ପାର୍ଟି ସବୁ ଆଇସନ୍ ଆଉ ବହୁତ ପବ୍ଲିକ୍ ଆଇସନ୍ ଦର୍ଶନ କରବାର୍ ଲାଗି। ଭିତରେ ବହୁତ ଭଲ୍ ୱାଟରଫଲ୍ ଗୁଟେ ଅଛେ, ଆପଣମାନକେ ଦେଖଉଛେଁ। ମନ୍ଦିରକେ ଗନୁ, ଦର୍ଶନ କରି ସାରଲା ଏବେ ବାହାରୁଛୁଁ, ଏଇଟା ଜଙ୍ଗଲକେ ଚଢୁଛୁଁ। ଏନୁ ଆଉ 5-6 କିଲୋମିଟର ହେବା। ବହୁତ ଖତରନାକ ରାସ୍ତା ମାନେ ଅଛେ, ଆପଣମାନକେ ଦେଖଉଛେଁ। ଯେଡ଼େ ବଡ଼ ବଡ଼ ଘାଟି ଅଛେ ଯେ ଆମର ଗାଡ଼ି ତ ଚଢି ନାଇଁ ପାରବା ଗାଇସ୍, ବହୁତ ମୁସ୍କିଲ ନେ ଚଢୁଛେ, ପୁରା କୁଥି କରି ଚଢୁଛେ। ଏଡ଼େ ବଡ଼ ବଡ଼ ଘାଟି ଚଢି ନାଇଁ ପାରୁଛେ। ଗାଡ଼ିର ହାଲତ ଦେଖ, ସାଉଣ୍ଡ ବି କେନ୍ତା ହଉଛେ ଦେଖ। ଜଙ୍ଗଲ ଉପରେ କେନ୍ତା ଘର ମାନେ ବନେଇଛନ୍ ଦେଖି ପାରୁଥିବ। ଆଦିବାସୀ ମାନେ ଏଇଟା ରହୁଛନ୍। ଏଟା ପାଣି ଯାଉଛେ ୱାଟରଫଲ୍ରେ। ଏଟା ଘର ମାନେ ବନେଇଛନ୍, ବହୁତ ଭଲ୍ ଘର ମାନେ ବନେଇଛନ୍। ଗାଇସ୍, ଆପଣମାନକେ ଗୁଟେ ଜିନିଷ୍ ଦେଖଉଛେଁ। ନିୟମଗିରି ପାହାଡ଼ର ଏଇଟା ଗୁଟେ କ୍ୱାଲିଟି ଯେ ଜାଣା ବି ଗଛ୍ ଲଗାଲେ ପୁରା ହେଇଯାଇଛେ। ଇ ମାଏଟ୍ର ବହୁତ କ୍ୱାଲିଟି ଅଛେ ପୁରା। ଦେଖ, ସେଟା କଦଲୀ ଗଛ୍ ଅଛେ, ଇଟା ଦେଖିପାରୁଥିବ, ଇଟା ସପୁରୀ ଗଛ୍ ମାନେ ଅଛେ। ଏନ ବହୁତ ସପୁରୀ ହେସି, ବିକ୍ରି କରବାର୍ ଲାଗି ନେସନ୍, ଶସ୍ତାନେ ବି ଦେଇଦେସନ୍। ଗାଇସ୍, ଜଙ୍ଗଲ ଅଧା ରାସ୍ତାକେ ଆସୁନା, ମୁଇଁ ଚାଲି ଚାଲି ଯାଉଛେଁ। ଆଉ ସେ ମାମୁର୍ ଗାଡ଼ି ଗୁଟେ ଆନିଥିନି, ଗାଡ଼ି ଘିଚି ନାଇଁ ପାରବା। ଆଉ ଏନ ଚାଷ୍ ବାସ୍ ମାନେ ବହୁତ ଭଲ୍ ଭଲ୍ଟା ମାନେ କରିଛନ୍। ଦେଖ, ଦେଖୁଛ, ଗାଡ଼ି ଆମର କେନ୍ତା ହଇରାଣ କରୁଛେ। ଗାଇସ୍, ଟିକେ ଆଗେ ଆସଲାକେ କାଣା କାଣା ଚାଷ୍ ମାନେ କରୁଛନ୍ ଜଙ୍ଗଲରେ ଦେଖଉଛେଁ। ସେଟା ଦେଖିପାରୁଥିବ, ସେଟା ସମ୍ପୁରୀ, ସେଟା ଆମ୍ ଗଛ୍, ଆଉ ସେଟା କଦଲୀ, ଆଉ ସଭେ ରେଷ୍ଟ କରୁଛନ୍ ମୋର୍ ସାଙ୍ଗମାନେ। ଆଉ ଇଟା କାଁ ଗଛ୍ ହୋ ଭାଇନା? ଇଟା ପଣସ୍ ଗଛ୍। ଆଉ ଏଟା ସାଇଡ୍‌ରେ କମଲା ଗଛ୍ ଅଛେ। ଆଉ କମଲା ଗୁଟେ ବି ତୁଲି ଆନିଛୁ, ଟିକେ ଟେଷ୍ଟ କର୍ମା। ମସ୍ତ, ଭଲ୍ ଲାଗୁଛେ। ଗାଇସ୍, ମୋର୍ ହାଲତ ଖରାପ ହେଇଗଲା ନା ଚାଲି ଚାଲି କରି। ଦେଖି ପାରୁଥିବ, ସେ ଗାଁରୁ ଇଟା ଚଗେନ୍ ଅଛେ, ଘାଟି ଅଛେ। ଅଧା ଦୂର ଆସ୍ନୁ ବାଇକ୍‌ରେ, ଆଉ ଅଧା ଦୂର ତ ବାଇକ୍ ଘିଚି ନାଇଁ ପାରଲା, ପିକଅପ୍ ନାଇଁ ଦେଲା। ତ ତେନୁ ଚାଲି ଚାଲି ଯାଉଛେଁ ମୁଇଁ। ସେ ମୋର୍ ପାଖେ ମୋର୍ ଭାଇ ଗୁଟେ ଥିଲା, ସେମନ୍‌କେ ବାଇକ୍‌ରେ ପଠେଇଦେନି। ଆଉ ଦୁଇଟା ବାଇକ୍‌ରେ ତିନି ଲୋକ୍ ଯାଉଛନ୍, ମୁଇଁ ଜଣେ ଚାଲି ଚାଲି ଯାଉଛେଁ। ଆଉ ଟିକେ ପରେ ପହଞ୍ଚି ଯିମୁ, ପାଖ୍‌କେ ଆସିଲୁ ନା। ଫାଇନାଲି ଗାଇସ୍, ଆମେ ପୁରା ନଜଦିକ୍ ଆସିଗଲୁ ନା ନିୟମଗିରିର। ଆଉ ଏନୁ ଆଗେ ଆଉ ରାସ୍ତା ନାଇଁ ନା, ସେଥିଲାଗି ସବୁ ବାଇକ୍ ମାନେ ଏନୁ ରଖିଦେଇଛନ୍। ଆଉ ଏନୁ ଚାଲି ଚାଲି ଯିମା, 1-2 କିଲୋମିଟର ହେବା। ଏନୁ ଆମେ ଚାଲି ଚାଲି ଯିମା। ଆଉ ଖତରନାକ ଘାଟି ଗୁଟେ ଅଛେ, ସ୍ଲିପ୍ ହେବାର ବହୁତ ଡର ଅଛେ। ଯିମା ଚାଲି ଚାଲି, କେତେ ଦୂର ପଡ଼ବା ଯେ, 1.5-2 କିଲୋମିଟର ତ କହୁଛନ୍। ମୋର୍ ସାଙ୍ଗମାନେ ଆଗେଇଛନ୍, ଯାଉଛନ୍। ଭାଇମାନେ ଏଇଟା ବୁଲିକରି ପଲେଇ ଆସଲେ ନା। ଖତରନାକ ରାସ୍ତା ଅଛେ ଭାଇ, ପଥର ମାନେ ଅଛେ, ଗଛ କୁଟ କାଟଲାଟା ମାନେ ଅଛେ, ଦେଖିକରି ସାବଧାନରେ ଯିବାର ପଡୁଛେ। ଗାଇସ୍, ଏବେ ଘାଟି ଚଢ଼ିକରି ଉପରକେ ଆସ୍ଲୁ ନା, ଚାଲି ଚାଲି ବି ହାଲିଆ ଲାଗଲା ନା ୟାର, କେତେ ଚାଲବ। ଆଉ ଭିଉ ବି ଭଲ୍ ଅଛେ, ଜବରଦସ୍ତ ଅଛେ, ଗାର୍ଡେନ ପ୍ରକାରର ଅଛେ। ଟିକେ ପରେ ପହଞ୍ଚି ଯିମୁ, ଆପଣମାନକେ ଦେଖଉଛେଁ ଆଗକେ। ଫାଇନାଲି ଗାଇସ୍, ଆମେ ନିୟମଗିରିର ଟପ୍‌କେ ପହଞ୍ଚି ଗଲୁ ଜଙ୍ଗଲର। ଆଉ ଭିଉ ଦେଖ, ଏକଦମ ଜବରଦସ୍ତ ଲାଗୁଛେ ୟାର। ସାଙ୍ଗମାନେ ଫଟୋ ହଉଛନ୍, ଭିଡ଼ିଓ ହଉଛନ୍, ଆଉ ମକେ ବି ଆସିକରି ବହୁତ ଖୁସ୍ ଲାଗଲା। ଆଉ କେ ନାଇଁ ଆସବା ବେଲେ ଦିନେ ଆସ, ଭିଜିଟ୍ କର, ଆପଣମାନକେ ବି ଭଲ୍ ଲାଗବା। ଆମେ ପୁରା ମौज ମସ୍ତି ଏନ୍ଜୟ କର୍ମା, ପରେ ଯିମା। ଗାଇସ୍, ଟିକେ ଆଗେ ଆସଲାକେ ଗୁଟେ ଖତରନାକ ଗୁମ୍ଫା ଗୁଟେ ଅଛେ, ଆପଣମାନକେ ଦେଖଉଛେ। ଓ ଭାଇ, ଜବରଦସ୍ତ ଗୁମ୍ଫା ଗୁଟେ ଅଛେ। ଆଉ ଭିତରେ କାଣା କାଣା ଅଛେ, ଚାଲ ଦେଖମା। ତ ଇଟା ପାଣି ପଡୁଛେ, ପଥର ମାନେ ଅଛେ। ପଥର ଭାବୁଛ କେଁ ୟାର? ପଥର ନାଇଁ ସେ, ଇଟା ହେଲା ବକ୍ସାଇଟ୍ ମାନେ। ମକେ ବି ପହଲା ପହଲା ଆସଲି ଯେ ପଥର ବୋଲି ଭାବୁଥିନି, ହେଲେ ଜଣେକେ ପଚରାନି ଯେ ବକ୍ସାଇଟ୍ କହିଲା। ଆଉ ନିୟମଗିରି ଜଙ୍ଗଲରେ ସବୁ ବକ୍ସାଇଟ୍ ଏକା ଅଛେ, ସେଥିର୍ଲାଗି ବେଦାନ୍ତ କମ୍ପାନୀ ଆସିଥିଲା ବକ୍ସାଇଟ୍ ନେମି ବୋଲିକରି। ଦେଖ, ଗୁମ୍ଫାରେ ପଥର ପରା ଜଣା ପଡୁଛେ, ହେଲେ ବକ୍ସାଇଟ୍ ଅଛେ। ଗାଇସ୍, ଏବେ ଗୁଫାରୁ ବାହାରନୁ ନା, ଏବେ ବେଲା ଟାଇମ୍ ହେଇଗଲା ନା, ଭୋକ୍ ବି କଲା ନା ୟାର, 1-1:30 ବାଜିଥିବା ନା। ଆର୍ ଏବେ ଯାଉଛୁଁ, ଚାଲି ଚାଲି ଯାଉଛୁଁ, ସିଧା ଯିମୁ ଏବେ ବାଇକ୍‌ରେ, ବାଇକ୍‌ରୁ ବସିକରି ଫିର୍ ଓହ୍ଲାମା। ଆଉ କେନ୍ ହୋଟେଲ୍ ଗୁଟେ ରହିମା, କିଛି ଖାଇମା, ପରେ ବାହାରମା ଘରକେ। ଗାଇସ୍, ଚଢ଼ବାର୍ ଲାଗି ବହୁତ ମୁସ୍କିଲ ଲାଗୁଥିଲା, ହେଲେ ଉତରବାର୍ ଲାଗି ପୁରା ଇଜି ହେ। ହେତେ ମୁସ୍କିଲ ନାଇଁ ଲାଗବାର୍, ଅଟୋମେଟିକ୍ ଚାଲି ହେଇଯାଉଛେ, ନର୍ଦି ବି ହେଇଯାଉଛେ, କଣ୍ଟ୍ରୋଲ କରବାର୍ ପଡୁଛେ। ଆଉ ରାସ୍ତା ପୁରା ଦେଖ, ଖତରନାକ ରାସ୍ତା ଅଛେ, ଗୁମ୍ଫା ଟାଇପର ରାସ୍ତା ଅଛେ, ଆଉ ଭଲ୍ ବି ଲାଗୁଛେ। ଆଉ ଏଇଟା ମୋର୍ ସାଙ୍ଗମାନେ ଦେଖ, ମସ୍ତି କରି କରି ଆଉଛନ୍। କାଣା ଗୋଟେ କହ। ଆଉ ଏଇଟା ସେରୁ ବି ହେଇଛେ। कहाँ जा रहे हो ସେରୁ? ଫାଇନାଲି ଗାଇସ୍, ଆମେ ବି ପହଞ୍ଚି ଗନୁ। ଆମେ ଯେନ ବାଇକ୍ ରଖିଥିନୁ, ସେ ଜାଗାକେ ପହଞ୍ଚି ଗନୁ। ଆଉ ଏନ ମୋର୍ ସାଙ୍ଗମାନେ ବାଇକ୍ ଆଣୁଛନ୍। ଆଉ ଏନ୍ତା ଜାଗା ଅଛେ, ତଲଘଡ଼େନ ଅଛେ ଯେ ଷ୍ଟାର୍ଟ ମାରବାର୍ ନି ପଡ଼େ, ଆମେ ବିନା ଷ୍ଟାର୍ଟରେ ଯିମା। ଏଟା ମୋର୍ ଡ୍ରାଇଭର, ମୋର୍ ଦୋସ୍ତ। ଚାଲ ଯିମା। ଏଟା ମୋର୍ ବ୍ଲଗର ଭାଇ, ବ୍ଲଗ ବନଉଛେ। ଗାଇସ୍, ଏବେ ଆମେ ପହଞ୍ଚି ଗନୁ ବିଷମଗଡ଼ର ଗୁଟେ ହୋଟେଲକେ। ଦେଖିପାରୁଥିବ, ଏଇଟା ଶ୍ରୀ ଗୁଣ୍ଡିଚା ହୋଟେଲ ଲେଖା ହେଇଛେ। ଆଉ ହୋଟେଲ ଭିତରକେ ଯାଉଁ ଆର୍ କାଣା କାଣା ଆଇଟମ୍ ଅଛେ ଦେଖମା, ଖାଇମା। ଭାଇ, ହୋଟେଲ ଭିତରକେ ଯେନ୍ତା ଆସଲି, ଯେତେ ଭିଡ଼ ଅଛନ୍ ମୁଇଁ ଦେଖିକରି ପୁରା ହାଫ୍ କାଫ୍ ହେଇଗଲି। ଦେଖିପାରୁଥିବ, ପୁରା କମ୍ ସେ କମ୍ 50-100 ଲୋକ୍ ଭିତରେ ହେବେ। ଆଉ ଏନ୍ତା ଲାଗ୍ସି ବିଷମଗଡ଼ରେ ଇ ହୋଟେଲ ଏକା ବହୁତ ଫେମସ୍ ଥିବା। ତ ଆମେ ଖାଇବାର୍ ଲାଗି ଚିକେନ୍ ଭାତ ମଗେଇଛୁଁ। ଏବେ ସଭେ ଅଛନ୍ ମୋର୍ ସାଙ୍ଗମାନେ। ଏବେ ଖାଇ ଖୁଆ ସାରଲେ ବାହାରମା। ହୋଟେଲରୁ ବାହାରୁନୁ ନା, ହେଲେ ଗୁଟେ ଚମତ୍କାର କଥା ହେ, ମୁନିଗୁଡ଼ା ଅଧା ଏରିଆରେ ବର୍ଷା ହଉଛେ, ଅଧା ଏରିଆରେ ବର୍ଷା ନାଇଁ ହେବା। ଏବେ ମୁନିଗୁଡ଼ା ତ ପହଞ୍ଚି ଗଲୁ ନା। ଏ ଦେଖ, ଏଇ ଏରିଆ ପୁରା ଶୁଖା ଅଛେ, ଗୁଟେ ବୁନ୍ଦ ବି ବର୍ଷା ନାଇଁ ହେବା। ଆଉ ସେ ଏରିଆ ଯେନ୍ ବର୍ଷା ହଉଥିଲା, ସେଥିଲାଗି ରେନକୋଟ୍ ପିନ୍ଧୁଥିନୁ, ପୁରା ଭିଜି ଯାଇଛେ ବର୍ଷାରେ। ଆଉ ଏନୁ ଅଧା ଘଣ୍ଟା ଲାଗ୍ବା ଆମକୁ ଘର ପହଞ୍ଚବାକେ। ଫାଇନାଲି ଗାଇସ୍, ମୁଇଁ ଏବେ ଆମର୍ ଘରକେ ଆସଲି ନା। ଆଜିର୍ ଲାଗି ଭିଡ଼ିଓ ଏତ୍କି ଏକା ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ନେକ୍ସଟ ଭିଡ଼ିଓରେ ମିଲମା ଗାଇସ୍। Bye, take care.